ହାଇ ନମସ୍କାର, ମୁଇଁ ଦିଲେଶ୍ୱର ସାହୁ, ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ। ଆର୍ ଇହାଦେ ନୂଆ ଭିଡିଓ ଆପଣମାନଙ୍କର ପାଖକେ ପହଞ୍ଚିଛେ। ଆର୍ ଇହାଦେ ଆମେ ଦେଖୁନ୍ ଅଏଲାତନ କରି ଆଇଛୁଁ, ଏଇଟା ଆମର ବନ୍ଧଘାଟ ତରାନିକେ ଏଇଟା। ଚାଲୁନ୍ ଦେଖମା କେନ୍ତା ସବୁ ହେଇଛେ। ଅଏଲାତଲନୁ ରନ୍ଧନିଆମାନେ ବଡ଼େ ପୁନ୍ନୁ ଭାତ ରନ୍ଧା ସାରିଦେଲେନ। ଆରୁ ପୂଜା ଇଆଡ଼େ ଆରମ୍ଭ ହେବାର୍‌କେ ଯାଉଛି। ଆରୁ ବନ୍ଧ ତରାନୁ ଅଏଲା ତକ୍ ଦେଖବାର୍ ଲାଗି କେଡ଼େ ମଜା ଲାଗୁଛେ। ଆରୁ ମା ମାନେ କେଡ଼େ ଉସତ ମନେ ଅଏଲା ତକ୍ କରୁଛନ୍। ଆରୁ ଛୁଆପୁତା ମାନେ କେଡ଼େ ଉସତ ମନେ ନାଚୁଛନ୍, ଡେଗୁଛନ୍ ଅଏଲା ତଲକେ ଦେଖି। ଅଏଲା ତଲ ଗଲେ ବହୁତ ବଢ଼ିଆ ଲାଗ୍‌ସି। ଯେ ଆସିଛେ ସେ ହିଁ ଜାନିଛେ ଅଏଲା ତଲର କଥା। ଆରୁ ଛୋଟ୍ ଛୋଟ୍ ଛୁଆମାନେ କେତେ ଉସତ ହଉଛନ୍ ଅଏଲା ତଲକେ ଆସିକରି, ଆରୁ ବହୁତ ମଜା ନଉଛନ୍। ଆପଣମାନେ ନିଶ୍ଚୟ ଦେଖୁଥିବେ କେନ୍ତା ଅଏଲା ତଲ କରୁଛନ୍। ଆରୁ ଅଏଲା ତଲକେ କାମ କବାର୍ ସାରିକରି ବଢ଼େ ପୁନ୍ନୁ ଆସୁଛନ୍। ଦେଖୁନ୍, ଅଏଲା ତଲରେ ଯେତେ ବି ମନ୍ ଥାଉ, ମା ମାନଙ୍କର ଏବଂ ବାପା ମାନଙ୍କର। ବେଲ୍ ବୁଡ଼ି ବୁଡ଼ି ଆସ୍ଲାନ ଆରୁ ମା ମାନକର୍ ଆଲତି ଦେବାର୍ ବି ଟାଇମ୍ ହେଲାନ। କେନ୍ତା ଭଗବାନକେ ଆଲତି ଦଉଛନ୍ ଆରୁ କେନ୍ତା ସୁନ୍ଦର ସୁନ୍ଦର ଗୀତ୍ ମାନେ ଗାଉଛନ୍। ଦେଖବାର୍‌କେ ବହୁତ ସୁନ୍ଦର ଲାଗୁଛେ। ଆରୁ ଭଗବାନକର୍ ଆଲତି ମାଖବାର୍‌କେ କେତେ ଉସତ୍ ମାନେ ଠେଲା ପେଲା ହେଇକରି ଆଲତି ମାଖୁଛନ୍। କେତେ ସୁନ୍ଦର ଲାଗୁଛେ। କେତେ ଉସତ୍ ମାନେ କେନ୍ତା ହଲ୍ଦି ମଖାମୁଖି ହଉଛନ୍। ଦେଖବାର୍‌କେ ବହୁତ ବଢ଼ିଆ ଲାଗୁଛେ। ଆରୁ ଅଏଁଲା ତଲକେ ଯେ ବି ଆସିଛେ, ସେ ହିଁ ଜାନିଛେ କେନ୍ତା ଲାଗ୍ସି ଇ ଅଏଁଲା ତଲଟା। ଆରୁ ଅଏଁଲା ତଲନୁ କେନ୍ତା ବେଢ଼ା ବୁଲୁଛନ୍, ଆପଣମାନେ ନିଶ୍ଚୟ ଦେଖୁଥିବେ। ଆଉ ଭଲ୍ ଲାଗଲେ ନିଶ୍ଚୟ କମେଣ୍ଟ କରବେ ଆର୍ କମେଣ୍ଟରେ କହେବେ। ବର୍ଷେ ଥି ଥରେ ଅଏଁଲା ତଲେ ଗାଁ ଜାଗିର୍ ସଭେ ଏକଜୁଟ ହେଇକରି ଭୋଜି ଖାଉଛନ୍। କେତେ ସୁନ୍ଦର ଲାଗୁଛେ। ଆରୁ ଭୋଜି ଖାଇବାର୍‌କେ ବି ବହୁତ ଉସତ୍ ଲାଗୁଛେ। କାଁ ହେଲା ଯେ ବଏଲେ ସଭେ ମିଲିମିଶି କରି ଭୋଜି ଖାଉଛନ୍, ସେଥିନର୍ ଲାଗି ବହୁତ ମଜା ଲାଗୁଛେ। ଯେ ହିଁ ଅଏଁଲା ତଲକେ ଆସିକରି ଭୋଜି ଖାଇଛେ, ସେ ହିଁ ଜାନିଛେ ଅଏଁଲା ତଲର ମଜା କାଣା। ଇହାଦେ ଆମେ ଦେଖୁଥିଲା ଅଏଲା ତଲ୍ କେନ୍ତା କରି କରାଯାଏସି ଆର୍ କେନ୍ତା କରି କରସନ୍। ତ ଏତକ୍ ତକ୍ ଯଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ଜଲ୍ଦି ସବସ୍କ୍ରାଇବ୍ କରୁନ୍, କାଏଁ ବେଲେ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାସ୍କେ ପହଞ୍ଚି ଯିବା ଆର୍ ଆପଣମାନେ ଜଲ୍ଦି ଦେଖିପାରବେ। ବିଦାୟ ଦିଅନ୍ତୁ, ନମସ୍କାର।